Everyone, welcome back to my vlog. ଆଉ କେନ୍ତା ଅଛ ସଭେ? ଇଟା ମୋର୍ ସଟରଡେ ସଣ୍ଡେର ଗୁଟେ କମ୍ବାଇନ୍ ଭ୍ଲଗ୍ ଏ, ତ ଭିଡିଓକେ କଣ୍ଟିନ୍ୟୁ କର ଆଗକେ ମୁଇଁ କାଣା କାଣା କଲି ଯେ। ଆଉ ସନ୍ଧ୍ୟାରେ ଇଟା ମୋର୍ ବାପା ମତେ ନେବାର୍ ଲାଗି ଆସିଥିଲେ, ସଣ୍ଡେ ତ ଛୁଟି ଥିସି ହେଥିଲାଗି। ତ ଇଟା ବାଟୁ ଗଲା ବେଲେ ଆମେ ଟିକେ ପକଡ଼ି ନେଇଗଲୁ ଘରକେ। ଆଉ ଇଟା ଘରକେ ପହଞ୍ଚିଲେ ଆଉ ମୋର୍ ମା ବନଉଥିଲେ ଡିନର, କାଏଁଯେ କି ମା ହାତର୍ ଖାନା ଟିକେ ଭଲ୍ ଲାଗ୍ସି, ହେଥିଲାଗି ମୁଇଁ ତାଙ୍କେ ବନାବାର୍ ଲାଗି କହେଲି। ଆଉ ସଣ୍ଡେ ସକାଲେ ଇଟା ମୋର୍ ବହେନ୍ ଆସିଥିଲା ମତେ ଉଠାବାର୍ ଲାଗି। ଆଉ ଇଟା ନାସ୍ତା କଲି। ଆଉ ଆମେ ଯାଇଥିଲୁ ଖେତ୍ ଆଡ଼େ, କାଏଁଯେ କି ମତେ ଦେଖବାର୍ ଥିଲା ଆମର୍ ଖେତେ କାଣା କାଣା ଚାଷ୍ କରୁଛନ୍। ଆଉ ବହୁତ ଦିନ ବି ମୁଇଁ ନି ଆସିଥିଲି, ହେଥିଲାଗି ଟିକେ ମନ୍ ଲାଗଲା ଟିକେ ଆସବାର୍ ଲାଗି। ଆଉ ଇଟା ଆମର୍ ଖେତ୍ ଏ। ମୁଇଁ ଆଏଜ୍ ତକ୍ ବି ନିହା ଜାନି କି ଆମର୍ ଖେତ୍ କେନ୍ କେନ୍ଟା ଏ। ବାପା କହେସନ୍, ବଟ୍ ମୁଇଁ ଏତ୍କି ଧ୍ୟାନ୍ ନି ଦେଇ। ତାର୍ ବାଦ୍ ଇଟା ଖେତ୍ ଖୁତା ଦେଖିକରି ଆମେ ବାହାରି ଗଲୁ ଘର୍ ଯିବାର୍ ଲାଗି। ଆଉ ଇଟା ଏ ଆମର୍ ସୁନ୍ଦର୍ ଗାଁ, କେନ୍ତା ଅଛେ ଟିକେ ଦେଖ ଆମର୍ ଗାଁଟା। କିଏ କିଏ ଆସିଛ ବେଲେ ହେଲେ କମେଣ୍ଟ କରବ ହେଲେ ଆମର୍ ଗାଁକେ। ତାର୍ ବାଦ୍ ଇଟା ମୁଇଁ ଟିକେ ବୁରୋ ଆଚାର୍ ଖାଇଥିଲି, ମୋର୍ କାକି ବନେଇଥିଲେ। ଆଉ ବୁରୋ ଆଚାର୍ ଖାଇବାର୍ ଲାଗି କାହାକେ ହିଁ ମନ୍ ଲାଗେ, ତମର୍ ମାନଙ୍କର୍ ବି ମୁହଁକେ ପାନି ଆସିଥିବା, ଏତ୍କି ମୁଇଁ ଖାଉଛେଁ ଯେ। ମତେ ବହୁତ ଭଲ୍ ଲାଗ୍ସି ବୁରୋ ଆଚାର୍, ତେତେଲ୍ ଆଚାର୍ ଖାଇବାର୍ ଲାଗି। ତାର୍ ବାଦ୍ ଇଟା ବରା ଗୁଟେ ଖାଇଲି, ଭୋକ୍ ଲାଗୁଥିଲା, ଆଉ ଅଟା ଟିକେ ଚିଟକି ଦେଲି ଡିନର୍ ଲାଗି, ଆଉ ଅଙ୍ଗୁର୍ ଦୁଇଟା ବି ଖାଇଥିଲି। ଫେର୍ ଇଟା ଆମର୍ ଡିନର୍ ରେଡି ହେଇଯାଇଥିଲା, ରୁଟି, ଚିକେନ୍, ଇଟା ଥିଲା ଆମର୍ ଡିନର୍ରେ। ତାର୍ ବାଦ୍ ଗୁରସ୍ ଟିକେ ପିଇକରି ମୁଇଁ ବି ଶୁଇବାର୍ ଲାଗି ଗଲି। ଆଉ କୁଛ୍ ଇଟା ଥିଲା ମୋର୍ ଭ୍ଲଗ୍। ଯଦି ତୁମକେ ପସନ୍ଦ ଲାଗଲା ବେଲେ ଲାଇକ୍, ସେୟାର, ଫଲୋ ହେଲେ କରିଦେବ ହେଲା। ଆଉ ଏଛେନ୍ ତ ଆମର୍ ବହୁତ ଲମ୍ବା ଛୁଟି ଅଛେ। 1-2 ତାରିଖ ଟ୍ରାଞ୍ଜାକ୍ସନ୍ ନି ହୁଏ, ତାର୍ ବାଦ୍ 3 ତାରିଖ ବି ଛୁଟି ଅଛେ ଗୁଡ୍ ଫ୍ରାଇଡେ ଲାଗି, ବଟ୍ ମୋର୍ ଛୁଟି ନ, କାଏଁଯେ କି ମୁଇଁ ଡବଲ୍ ଡ୍ୟୁଟି କରସି।